Hello friends, welcome back to my channel. ତ ଆଜି ଆମେ ବନାମା ଚାଲୁନ୍ ଆମର୍ ପଶ୍ଚିମ ଓଡ଼ିଶାର ଫେମସ୍ ଗୁଟେ ରେସିପି ଚାଉଲ୍ ବରା, ତାର୍ ସାଙ୍ଗେ ତେତେଲ୍ ଚଟନି। ତ କାହା କାହାକେ ଭଲ୍ ଲାଗ୍ସି ଚାଉଲ୍ ବରା, କମେଣ୍ଟ ସେକ୍ସନରେ କମେଣ୍ଟ କରବେ। ତ ଚାଲୁନ୍ ଯିମା ଆମର୍ ଫୁଲ୍ ରେସିପିକେ। ତ ସେଥିର୍ଲାଗି ମୁଇଁ କାଣା କାଣା କରୁଛେଁ ଯେ ଦେଖୁନ୍। ତ ଇଥିର୍ ଲାଗି ମୁଇଁ ଦେଖୁନ୍ ଇଠାନେ 3 କପ୍ ଚାଉଲ୍ରେ 1 କପ୍ ବିରି ଡାଲି ନେଇଯାଇଥିଲି, ଆଉ ସେଟାକେ ପୁରା ଓଭରନାଇଟ୍ ବତୁରେଇ ଦେଇଥିଲି। ତାରପରେ ଏଟାକେ ମୁଇଁ ବାଟି ଦେଇଥିଲି ଦେଖୁନ୍। ତାରପରେ ଏଥିରେ ଆମେ ଲୁଣ ଟିକେ ଦେଇଦେମା, ଯେତେ ସ୍ୱାଦ ଅନୁସାରେ ଯେତେ ଲାଗବାର କଥା। ଆଉ ଏଟାକେ ଭଲ୍ କରି ଆମେ ଫେଣ୍ଟି ଦେମା। ତ ଏଥିରେ ମୁଇଁ ଦେଖୁନ୍ ଏଠାନେ ଜୁଆଣି ଟିକେ ପକେଇ ଦେଇଥିଲି। ଜୁଆଣି ଆମର ଏଇଟା ହଜମ ହେଇଯିବା ଭଲ୍ କରି, ତେଲିଆଟେ ଯେହେତୁ ବନା ହଉଛେ। ତ ତାରପରେ ଦେଖୁନ୍, ମୁଇଁ ଏଠାନେ ତେଲ୍ ଗରମ ହେଇ ସାରିଲା ପରେ ଗୋଲ ଗୋଲ କରି ବରା ଛାନି ଦେଇଥିଲି। ତ ଇଟା ହଉଛେ ତ ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ଫେମସ୍ ରେସିପି ଚାଉଲ୍ ବରା। ତ ଇଟା ଗୁଟେ ବହୁତ ବଢ଼ିଆ ଲାଗ୍ସି, ତାର୍ ମାନେ ସବୁ ଜାଗାରେ ଅଲଗା ଅଲଗା ବନା ହେସି। ଫିର୍ ବି କିନ୍ କିନ୍ ଜାଗା, ଆମର୍ ବଲାଙ୍ଗୀରରେ ତ ଇଟା ବହୁତ ଫେମସ୍ ଆଉ ବଢ଼ିଆ ବନା ହେସି। ତ ଇ ରେସିପିକେ ଆପଣ ଘରେ ଜରୁର ଥରେ ଟ୍ରାଏ କରୁନ୍। ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ ସେକ୍ସନରେ କମେଣ୍ଟ କରବେ। ତ ଇଟାକେ ଆମେ ଫାର୍ଷ୍ଟ ଥରେ ଛାଣିଦେମା। ଦେଖୁନ୍, ଇଟାକେ ଡବଲ୍ ଛଣା ଗଲେ ପୁରା ମସ୍ତ କ୍ରିସ୍ପି ହେସି, ମସ୍ତ ଇଟା ହେବା। ତ ଗୁଟେ ଥର ଛାଣିଦେଲି ନ ମୁଇଁ ଇଟା। ତ ଇଟା ମୁଇଁ ସେକେଣ୍ଡ ବ୍ୟାଚ୍ ଛାଣୁଛେଁ। ତ ଦେଖୁନ୍, ଏଠାନେ ଗୁଟେ ଥର ଏଠାନେ ଆମେ ବରା ସବୁ ଛାଣି ହେଇଗଲାନ। ତ ସେକେଣ୍ଡ ଥର ସବୁ ବରାକେ ଦେଇକରି ଛାଣିଦେଲି। ଦେଖୁନ୍, ପୁରା କେତେ କ୍ରଞ୍ଚି ହେବା ଦେଖିବେ ଏଇଟା। ଦେଖୁନ୍। ତ ଏଠାନେ ଆମର୍ ସବୁ ବରା ମାନେ ଛାନି କରି ରେଡ଼ି ହେଇଗଲାନ। ତ ଦେଖୁନ୍, ଏଠାନେ ଆମର୍ ଚାଉଲ୍ ବରା ରେଡ଼ି ହେଇଗଲାନ। ତ ତେତେଲ୍ ଝୋଲ୍ ବି ମୁଇଁ ବନେଇଥିଲି ଏଠାନେ, ତେତେଲ୍ ଖଟା ଆମର୍। ତ ଇତାର୍ ରେସିପି ଆପଣମାନଙ୍କୁ ଆଉ ଗୁଟେ ଭିଡ଼ିଓରେ ଦେଖାମି କେନ୍ତା କରି ବନେଇଥିଲି ଯେ। ତ ମୋର୍ ଚ୍ୟାନେଲ୍କେ ଦେଖୁଥାଉନ୍ ଏନ୍ତା ଆଉ ପ୍ଲିଜ୍ ସପୋର୍ଟ କରୁନ୍ ଆଉ।